ପ୍ରକଳ୍ପର ନାଁ ଆବର୍ଜନାରୁ ଉପକାରୀ ଉପକରଣ ପ୍ରସ୍ତୁତି। କେନ୍ତି କରି ଆମେ ଆବର୍ଜନାରୁ ଉପକାରୀ ଉପକରଣ ମାନେ ବନେଇ ପାରମା, ଟିକେ କହ ସେ ବିଷୟରେ। ଏଇଟା ହଉଛେ ଗୁଟେ ପଙ୍ଖା। ଏଥି ଖରା ମାସେ ପାୱାର କଟ୍। DC ନା AC, କେନ୍ଥିରେ ଚଲବା? DC ପଙ୍ଖା। ଏଇଟା ଖରା ମାସେ ଆମର୍ ଗାଁ ମାନକେ ବହୁତ ପାୱାର କଟ୍ ବହୁତ ହଉଛେ। ବେଲେ ସେଥି ଏଇଟା ଗୁଟେ ଅଛେ ପଙ୍ଖାଟେ, ଇଥୁ ଆରାମ ସେ ଶୁଇ ପାରବେ। କେନ୍ତି ହେବା ଟିକେ? ବାକି ଯେନ୍ ପାୱାର ସୋର୍ସ ନା କେନ୍ ଜାଗାରୁ ବାହାରୁଛେ? ପାୱାର କେନ୍ ଜାଗାରୁ ଆସବା? ପାୱାରଟା ଆମେ AC, DC ଦୁହିଥିରେ ୟୁଜ୍ କରି ପାରମା। ମୁଇଁ ଇନୁ AC ର ୟୁଜ୍ କରିଛେଁ। ଏଇଟା କାଣା? ଏଡପ୍ଟର, 12 ଭୋଲ୍ଟ, 3 ଆମ୍ପିୟର ଏଡପ୍ଟର। ଏଟାରୁ ଆମେ ବ୍ୟାଟେରୀରୁ ବି ଏଇଟା ମାନେ ସବୁ ଚଲେଇ ପାରମା। ବ୍ୟାଟେରୀ ବି ଚଲେଇ ପାରମା, ନାଇଁ? ହଁ, ଯେ ମୋର୍ ପାଖେ ବ୍ୟାଟେରୀ ନା ଥାଇ, ମୁଇଁ ହେଥିର୍ ଲାଗି ଏଡପ୍ଟରର ୟୁଜ୍ କରିଛେଁ। ଇନୁ ଗୁଟେ ସେଟଅପ୍। ଏଟା କାହିଁ ଲଗା ହେଇଛେ? ଏଟା ଡେକୋରେସନ ଲାଇଟ୍। ଏଟା 9 ୱାଟ୍। ତ ଫ୍ୟାନ୍ ଚଲେଇ ପାରତା, ବାକି ଇ ବଲ୍ବ କାହିଁ ଲଗା ହେଇଛେ ଏଟା? ଇ ବଲ୍ବ ଲଗା ହେଇଛେ କାଁ ଲାଗି କି ଆମର୍ 9 ୱାଟ୍‌ର ବଲ୍ବ ଖରାପ ହେଇଗଲେ, ସେଥିର୍ କାଣା ଖରାପ ହେଇଗଲେ ସବୁ ରିପେୟାର କରି ବନୁଛେ। ବାକି ଭିତର ଟ୍ରାନ୍ସଫର୍ମର କିଟ୍ ଖରାପ ହେଇଗଲେ ରିପେୟାର କରି ନା ବନେ। ବେଲେ ଏଇ ତ ମୁଇଁ ଗୁଟେ ଡେକୋରେସନ ଲାଇଟ୍ ବନେଇଛେଁ। ଏଇଟା ଗୁଟେ ହଉଛେ ଚୁଲି ଫୁକା ମେସିନ୍। ଠିକ୍ ଅଛେ ଆଜ୍ଞା। ଆମେ ତ ଏବେ ଇନଭର୍ଟର ମାନେ ବି ତ ୟୁଜ୍ କରୁଛୁଁ, ତ ଜଣେ ପାୱାର କଟ୍ ଗଲେ ଏଇଟା କାହିଁ ୟୁଜ୍ କରବା? ଜଣେ ପାୱାର କଟ୍ ଗଲେ ଗରିବ ଲୋକ୍ ଅଛନ୍, ବହୁତ ଗରିବ ଲୋକ୍ ଅଛନ୍, ଥରେ ଇନଭର୍ଟର ଲଗାଲେ ସେଠି 40ରୁ 50 ହଜାର ଖର୍ଚ୍ଚା ଆସି, ସେଟା ସେମାନେ କରି ନା ପାରନ୍ ବେଲେ। ଯେନ୍ ମାନେ ଏଫୋର୍ଡ କରି ନା ପାରନ୍, ସେମାନେ ଇ ପ୍ରୋଜେକ୍ଟ କେ ତାମାନେ ୟୁଜ୍ କରି ପାରବେ, ନାଇଁ କେଁ? ଆଉ ଏତେ କାଣା ଉପକାରିତା ଅଛେ ଏଟା? ହଁ, ଆମେ ଯେନ୍ ପ୍ଲାଷ୍ଟିକ କେ ଫିକମା, ସେଟାକେ ରିୟୁଜ ବି କରି ପାରମା। ଇଥିର୍ ଇଟା ଗୁଟେ ପୁରୁଣା ଟର୍ଚ ଲାଇଟ୍ ର ବଡି ଏ, ଏଟାକେ ମୁଇଁ ରିୟୁଜ କରିଛେଁ। ଇଟା ପୁରୁଣା ଟର୍ଚ ଲାଇଟ୍ ନା ଚଲୁଥାଇ ବେଲେ ମୁଇଁ ଆନିକିରି ଏଥିରେ ଗୁଟେ ଲାଇଟ୍ ଟେ ଆଉ ଗୁଟେ ବ୍ୟାଟେରୀ ଟେ ଲଗେଇ ଦେଇଛେଁ। ବେଲେ ଇଟା ଟର୍ଚ ଲାଇଟ୍ ଚଲୁଛେ। ଇଟା ବି ଜଲବା ନାଇଁ କେଁ? ହଁ। ଆଉ ଇଟା କେନ୍ ଉପକାରିତା ଅଛେ, ଇଟା କାଁ ହେଲେ ରଖାଯାଇଛି? ଇଟା ଗୁଟେ କଟର ମେସିନ୍ ଏ। ଇଟାକୁ ଆମକୁ ଦରକାର ପଡସି ଯେବେ ବି ହଉ, ବାଡ଼ି ପାଇପ୍ ଏନ୍ତା କାଟବାର୍ ଲାଗି ଦରକାର ପଡସି ବେଲେ ଆମେ ତ ଇ ମେସିନ୍ ନୂଆ ଘିନଲେ 4000, 5000 ଟଙ୍କା ଖର୍ଚ୍ଚା ଆସି, ଆମେ ତ ଘିନି ନା ପାରୁ ହେତ୍କି। ବେଲେ ଇଟା କାଟି ବି ବନସି ତ। ଠିକ୍ ଅଛେ, ମଲ୍ଟିପର୍ପସ୍ ବୋଲେ। କି ଦେସୁଁ ସବୁ। ଉପକାରିତା ଅଛେ। ଠିକ୍, ବହୁତ ବଢ଼ିଆ।